ଆଜି ବର୍ଷା ପାଗ ହଉଥିଲା, ସେଥିର୍ ଲାଗି ଟିକେ ମୁଢ଼ି ମିକ୍ସଚର୍ ଟିକେ ବନା କରି ଖାଇବା ଲାଗି ମନ୍ ହେଲା, ସେଥିର୍ ଲାଗି ମୁଢ଼ି ମିକ୍ସଚର୍ ଟିକେ ବନଉଛୁଁ। ମୁଇଁ ତେଲ୍ ଡାଲୁଛେଁ। ତେଲ୍ ଡାଲି ସାରିଲା ପରେ ଏବେ ତାର ଏବେ ପ୍ରୋସେସ୍ ଚାଲୁ କରବି। ତାରପରେ ଟିକେ ଜିରା, ଜିରା ହେଇସାରିଲା ପରେ ମୁଇଁ ମେସିଙ୍ଗା ପତର୍ ଡାଲୁଛେଁ। ମେସିଙ୍ଗା ପତର୍ ପରେ ତାରପରେ ମିର୍ଚା। ଦେମା। ତାପରେ ପିଆଜ୍ କାଟିକି ରଖିଥିଲି ଆଗ। ତାପରେ ପିଆଜ୍ ଲାଲ୍ ହିସାବରେ ଆଲୁ ଟିକେ ଡାଲମା। ଆଲୁ, ତାପରେ ଲୁଣ ଟିକେ ଡାଲମା। ଲୁଣ ତ ହଳଦୀ ଟିକେ ଡାଲି ଦେଇଛେଁ। ତାପରେ ମୁଢ଼ି ଡାଲା ହଉଛେ। ଫାଇନାଲି ଆମର୍ ଟା ବନିଗଲାନ। ଏବେ ଆମେ ଲାଷ୍ଟ ମିକ୍ସଚର୍ ବି ଡାଲମା, ଲାଷ୍ଟ ମିକ୍ସଚର୍ ମୁମଫୁଲି ଅଛି ଯେ। ଆମର୍ ମୁଢ଼ିଟା ରେଡି ହେଇଗଲା ଫାଇନାଲି। ତାପରେ ଲେମ୍ବୁ ଟିକେ ଚିପିଡ଼ି ଦେମା, ଲେମ୍ବୁ। ଦେଖୁନ୍ ଆମର୍ ମୁଢ଼ି ମିକ୍ସଚର୍ କେନ୍ତା ଦିଶୁଛେ। ଆମର୍ ଝିଅ ଖାଏବାର୍ ଲାଗି ରେଡି ଅଛନ୍। କେନ୍ତା ଟେଷ୍ଟ ଲାଗୁଛେ କହନ୍ ଟିକେ।